ହ୍ୟାଲୋ, ହାଏ, ନମସ୍କାର। ଆଜି ଗୁଟେ ଫେର୍ ମୋର୍ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ ହେ। ଆଜି ଇଟା ମୁଇଁ ଡଙ୍ଗରତଲ୍ ଆଡ଼େ ବୁଲି ଆସିଥିଲି, ଆରୁ ଯଉଛେଁ ଘର୍ ପାଖ୍‌କେ। ଗଲେ ଆପଣମାନକେ ଆମର୍ ଗାଁ କେନ୍ତା ଅଛେ, ଆମର୍ ଗାଁ ନଜାରା କେନ୍ତା ହେ ଦେଖାବି, ଆମର୍ ଗାଁ ରାସ୍ତା କେନ୍ତା ହେ, ଆମର୍ ଗାଁନେ ଇଟ୍ ଘର୍ ଖୁବ୍ ଅଛେ କି ମାଏଟ୍ ଘର୍ ଖୁବ୍ ଅଛେ କି ସ୍ଲାବ୍ ଘର୍ ଖୁବ୍ ଅଛେ ଦେଖିପାରବେ, ଆମର୍ ଗାଁ କେନ୍ତା ଅଛେ ଦେଖିପାରବେ, ଆମର୍ ଘର୍ ସବୁ ଦେଖାବି। ଚାଲ, ମୋର୍ ବ୍ଲଗ୍‌ନେ ଲାଗି ରହନ୍। तब तक के लिए ବାଏ। ବୁଲି ଡଙ୍ଗରତଲ୍ ଆଡ଼େ ଇଟା ଆସ୍ଲା ବେଲେ ଆମର୍ ଗାଁକେ ଟିକେ ଆଜି ଦେଖେଇ ଦେସି ବୋଲଛେଁ ଆପଣମାନକେ। କେନ୍ତା ରାସ୍ତା ଅଛେ, ଆମର୍ ଗାଁ ରାସ୍ତା ଦେଖିପାରୁଥିବ, କେନ୍ତା ପାଣି ଜମିଛେ, ଖାଲି ରାସ୍ତା, ଛୁଆ ଗୋଟେ ଖେଲୁଛେ ପାଣିରେ। ଆମର୍ ଗାଁ ଦେଖ କେନ୍ତା ଦିଶୁଛେ, ଖାଲି ଖାଲ୍ ଢିପ୍ ଆର୍ ପାଏନ୍ କାଦୋ। ବୁଲି ଯାଇଥିଲି ଡଙ୍ଗରତଲ୍। ଆମର୍ ଗାଁରେ ଭାଇ ଦେଖାବି ଦେଖ, ଆମର୍ ଗାଁରେ ବେଶୀ କରି ବି ସ୍ଲାବ୍ ଘର୍ ନାଇଁନ, ଛେନ୍ ଘର୍ ଖୁବ୍ ଅଛେ, ମାଟି ଘର୍ ଯେନ୍ଟା କହେସନ୍ ଯେ। ଜହ କରି ବେଲେ ମାଟି ଘର୍ ଏକା ଅଛେ, ବେଶୀରୁ ବେଶୀ ଅଛେ। ଗଲି କନ୍ଦି ସବୁଆଡ଼େ ଦେଖାବି, ସବୁଆଡ଼େ ଦେଖିପାରବ। ବେଶୀ କରି ବେଲେ ମାଟି ଘର୍ ଏକା ଅଛେ, ଛେନ୍ ଘର୍, ଆରୁ ଏନ୍ତି ସ୍ଲାବ୍ ଘର୍ ବେଶୀ ନାଇଁ ନା, ବହୁତ କମ୍ ପରିମାଣରେ ଅଛେ ସ୍ଲାବ୍ ଘର୍। ବାବୁ ଗୁଟେ ଆଗାଡ଼େ ଅଛେ, ଠିଆ ଉଠିଛେ। ଆମ ବାବୁ ଏତେ। କାଣା ଭଞ୍ଜା? ଭଲ୍? ହଁ। ପଲେଇ ଆସିଗନୁ ଏବେ ଆମ ଘର୍ ଆଡ଼େ। ଆମର୍ ବାବୁ, କାଣା କରୁଛୁ ବାବୁ? ତୁମ ପରିଦେଲା। ଆମ ଘର୍ ଇଆଡ଼େ। ଆମ ଘର୍ ଏଟା, ଆମ ଘର୍ ତଲେ ଦେଖ, ଏଟା ଆମ ଘର ଏଟା। ଆମ ଘର୍ ଦେଖ କେନ୍ତା ଅଛେ ଯେ। ଏଇଟା ବି ଆମ ଘର୍, ଜୁନା ଘର୍ ଏଇଟା। ଏଇଟା ଗୋଟେ ନୂଆ ଘର୍ ବନାଲା, ପ୍ଲାଷ୍ଟର ନି କରାହେବାର୍ ତାଲି। ଆରୁ ଏଇଟା ବି ଘର୍ ପ୍ଲାଷ୍ଟର ନି କରାହେବାର୍। ଯେତେ ଦୂର୍ ବି ଯିବ ଆମର୍ ଗାଁ ନିକେଁ, ଇ ମୁଡ଼ସା ସେ ମୁଡ଼ସା, ଏନେ ପାର୍ ତେନେ ପାର୍ ବି ଚାଲିଯିବ, ଯେତେ ଦୂର୍ ବି ଯିବ, ଖାଲି ଦେଖବ ଯେ କାଦୁଅ ରାସ୍ତା। କଂକ୍ରିଟ ଉପରେ ଏଇଟା କାଦୁଅ ଅଛେ ବୋଲେ କେନ୍ ସତ୍ କରବା କଥା, ତଲେ କଂକ୍ରିଟ ଅଛେ। କିଏ ବି ଆକ୍ଚୁଆଲି ବିଶ୍ୱାସ ନାଇଁ କରେ। ଯେତେ ଦୂର୍ ବି ଯିବ ଆମର୍ ଗାଁ, ଯେତେ ଦୂର୍ ବି ଯିବ, ଇ ମୁଡ଼ସା ସେ ମୁଡ଼ସା ପୁରା ପାର୍ ବି ହେଇଯିବ ନା, ଖାଲି କାଦୁଅ ପାଣି, ଖାଲି କାଦୁଅ ପାଣି ଏକା ଅଛେ। ଯେତେ ଦୂର୍ ବି ଯିବ ତମେ ଖାଲି କାଦୁଅ ପାଣି ଏକା ଦେଖବ, ଆର୍ ଦୁସରା କିଛି ଦେଖବାକେ ନାଇଁ ମିଲେ। ଏଇଟା ମୋର୍ କାକା ଘର୍ ଗୁଟେ, ଏଇଟା ମୋର୍ କାକା ଘର୍ ଗୁଟେ। ପଲେଇ ଆସ୍ଲି ଦେ ଆମ ଘର୍। ଏଦେ। ହଁ, କାଁ କରୁଛୁ? ହେଁ? ହଁ, ହାଏ ହାଏ କରୁଛୁ? ହଁ। ଆମ ଘରେ ଏଟା, ଆମର୍ ବାଡ଼ି। ବେର୍ ଦେଖ କେନ୍ତା ଅଛେ ଆମ ଘର୍। କେ ସିନ୍ ଆସୁଛେ ବୋ, ମସ୍ତ ସିନ୍ ଆସୁଛେ। ଏଇଟା ଆମ ଘର୍, ଆମର୍ ବେର୍, ତୁଲସୀ ଚଉରା, ନଲ ଅଛି, ଏଇଟା ସାବୁନ୍ ଗଛ୍ ଅଛେ, ବୋଇର୍ ଗଛ୍ ଅଛେ, ମୁନଗା ଗଛ୍ ଅଛେ। ଫେର୍ ଦେଖୁଛେଁ ଏଇଟା ମାନେ କାଁ କାଁଟା ଅଛେ ଆମର୍, ସବୁ ଦେଖୁଛେଁ ଆଜି। ଆମର୍ ଜାମ୍ ଗଛ୍ ଅଛେ, ଦେଖ ଏଟା ଆମର୍ ଜାମ୍ ଗଛ୍, ଜାମ୍ ଗଛ୍ ଅଛେ, ଏଟା ଅମୃତଭଣ୍ଡା ଗଛ୍ ଅଛେ, ଦେଖୁଥିବ। ଏଟା ଆତର୍ କଟା ଗଛ୍ ଅଛେ, ଦେଖ। ଏଟା ମୁନଗା ଗଛ୍ ଅଛେ ଦୁଇଟା, ମୁନଗା ଗଛ୍, ମୁନଗା ଗଛ୍ ଦୁଇଟା ଅଛେ ଏଟା। ଏଇଟା ହେଲା, ଏଲେ କରାହେଇଥିଲା ମଡ଼ିଆ ଚାଷ୍ କରାହେଇଥିଲା, ମଡ଼ିଆ ଯେନ୍ଟା କି ଆଜି ଘିଚେଇ କରି ରୋପି ନିଛସ୍। ସବୁ ତ ଦେଖେଇଦେଲି ଆମ ଘରଟା କେନ୍ କାଣା ଅଛେ, କେନ୍ କାଣା ଅଛେ, ଭିଡ଼ିଓ ଦେଖିକରି ଜାନି ପାରୁଥିବ, ଦେଖି ପାରୁଥିବ। ହଁ ବାବୁ, ବୁଲୁଛୁ ନା କେଁ? ହଁ, କରସି। ହଁ, ପଲେଇ ଆଇଲି ଦେଖ, ଆମ ଘର୍ ପଲେଇ ଆସିଗଲି ଫେର୍। ଇଟା ଗୁଟେ ଅଛେ ନଡ଼ିଆ ଗଛ୍, ଆମ ଘର୍ ନଡ଼ିଆ ଗଛ୍ ଅଛେ ଇଟା ଗୁଟେ। କ୍ୟା ଫୁଲ୍ ହେ? କ୍ୟା ଫୁଲ୍? ଦିଟା ଫୁଲ୍ ଫୁଟିଛେ ବୋଲଛେ ବାବୁ। ଦେଖି ଦେଖ ତ, କ୍ୟା ଫୁଲ୍ ହେ ଯେ? ହେନ୍ତି ଦେଖବାର୍ ନି ନା, ହେନ୍ତି ତ ଆଡ଼ି ହେଇଯିଛେ ରେ ବାବୁ, ଘୁଚି ଦେନୁ। ହଁ। ପଲେଇ ଆଇଲି ଉପରକେ, ଆମ ଘର ସେ ବିଲ୍ଡିଂ ଉପର ପଲେଇ ଆଇଲି। ଉପରକେ ଆସିକରି ଉପରରୁ ଫେର୍ ସୁଟିଂ କରିଦଉଛେ ଆମ ଗାଁର ନଜାରା। ଦେଖ, କେ ଖତରା ସିନ୍ ଦିଶୁଛେ ବାବୁ, ଖୁବ୍ ସୁନ୍ଦର ଦିଶୁଛେ। ଦେଖ, ଉପରନୁ ଗୁଟେ ଅଲଗା ଦିଶୁଛେ ନା ସିନ୍ ହୋ, ଆକ୍ଚୁଆଲି ଏ। ଉପରନୁ ବେଲେ ଆର୍ ଏକ ନମ୍ବର ଦିଶୁଛେ। ଦେଖ, ପୁରା ଦେଖ ନା, क्या सीन है यार। ଉପରରୁ ଆର୍ ଖୁବ୍ ଭଲ୍ ଦିଶୁଛେ କି ନି? ଦେଖ, ଆମ ଗାଁନେ ବେଶୀ କରି ସ୍ଲାବ୍ ଘର୍ ଅଛେ କି ମାଏଟ୍ ଘର୍ ଅଛେ ଯେ, ସବୁ ଲୋକ୍ ତମେ ଦେଖିକରି କହିପାରୁଥିବ କି ଜାନିପାରୁଥିବ। ଦେଖ, ବେଶୀ କରି କେନ୍ ଗଛ୍, ସରି, ବେଶୀ କରି କେନ୍ ଘର୍ ମାନେ ଅଛେ ଯେ ଦେଖବ, ମାଏଟ୍ ଘର୍ ଖୁବ୍ ଅଛେ କି ସ୍ଲାବ୍ ଘର୍ ଖୁବ୍ ଅଛେ ଯେ। ସିନ୍ ତ କେନ୍ ମସ୍ତ ସିନ୍ ଆସୁଛେ ବୋ। ବ୍ଲଗ୍‌କେ ଇନ ରହୁଛେଁ, ଫେର୍ ଗୁଟେ ଦେଖା ହେମା ନୂଆ ବ୍ଲଗ୍‌ନେ। ଆଜି ଲାଗି ଏତ୍କି, ନମସ୍କାର।